ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଗୁଡ୍ ଆଫ୍ଟରନୁନ୍ ଆଉ ନମସ୍କାର। ଆଉ ଦେଖନ୍, କପଡ଼ା ତ ସକାଲୁ ମାନେ ଧୋଇବା ଲାଗି ପକେଇ ଦେଇଥିଲି ନ, ବାକି ଅଧା ଶୁଖେଇ ସାରଲି ନ, ଅଧା ଇଟା ନଉଛେଁ ଶୁଖାବା ଲାଗି। ଶୀତ୍ ମାସର୍ ଖରା କେନ୍ତା ଖରା ନୁ ଆପଣମାନେ ଜାଣିଥିବେ, ବହୁତ ଭୟଙ୍କର ଖରା ଦଉଛେ। ତାରପରେ ହେତ୍କି ଭିତରେ ମାନେ ମାଛ ନେଇକରି ଆସିଥିଲେ। ଆଜି ତ ହେଲା ଛାଡ଼ଖାଇ, ମାନେ ଛାଡ଼ଖାଇ ତ ଶନିବାର ପଡ଼ଲା, ଫିର୍ ସଂକ୍ରାନ୍ତି ବି ଥିଲା, ତ ଆମେ ଆଜି ଛାଡ଼ଖାଇ ମନଉଛୁଁ। ତ ଦେଖନ୍, ମାଛ ନେଇକରି ଆସିଛନ୍, ଛୋଟ୍ ମାଛ, କେନ୍ତା ଲାଗ୍ବା ଯେ କିଜାନେ। ହଲ୍ଦି ନୁନ୍ ଟିକେ ଦେଇକରି ରଖିଦେଇଛେଁ। ତାକେ ଏବେ ଭାଜବି, ରାନ୍ଧବି। ଧୋଇବାଟା ହିଁ ଘଣ୍ଟେ ଲାଗିଗଲା। ଖାଇବାଟା ଧାଇଁବାଟା ବେଶୀ ଇଟା ମାନେ କାଣା କରିହେବା, ଟାଇମ୍ ବହୁତ ପଳେଇଗଲାନ। ଏବେ ବନାବାକେ କେତେ ଟାଇମ୍ ଲାଗ୍ବା ଯେ କିଜାନେ, ଖାଇବାକେ ଟାଇମ୍ ନି ଲାଗେନ। ଏବେ ନି ଦେଖନ୍, ଲସୁନ୍ ଛଡ଼େଇ ଛୁଡ଼ା ଦେଇଛେ, ରଖିଦେଇଛେ ଏଇଟା। ବନାବି ଏବେ। ତାରପରେ ଫେର୍ ହଲ୍ଦି ନୁନ୍ ଆଉ ଧୋଇ ଧୁଆ ସାରଲି, ହଲ୍ଦି ନୁନ୍ ଆଉ ଲେମ୍ବୁ ରସ୍ ଟିକେ ଦେଇକରି ତାକେ ଟିକେ ମ୍ୟାରିନେଟ୍ କରିକି ରଖିଦେଲି, ଯେନ୍ଟାକି ଟିକେ ବିସରେନ୍ ନି ମାରବା। ଲେମ୍ବୁ ପକାଲେ ବିସରେନ୍ ଟିକେ କମ୍ ହେସି କିନି, ନି ମାରେ ବିସରେନ୍ଟା, ସେଥିପାଇଁ। ଆଉ ନା କାଣା କହୁଥିଲି ଆପଣମାନକେ, ମାଛ୍ ମାନେ ଚିକେନ୍ ନା ଲୁଚେଇ ଛପେଇ କରି ବନେଇକରି ଖାଇଦେବ, ମଜା ଧୁଆ କରିଦେବ, ବାସ୍ କେହି ନାଇଁ ଜାଣନ୍। କିନ୍ତୁ ମାଛ, ତାରପରେ ମଟନ୍ ବି ଟିକେ ସ୍ମେଲ୍ ହେସି ନା, ମାଛ ତ ବେଶୀ ବିସରେନ୍ ଦେସି, ମାନେ ଚାରି ଦିଗର୍ ଲୋକ୍ ସବୁ ଜାଣିଦେବେ ଯେନ୍ତା କି ତୁମେ ମାଛ୍ ରାନ୍ଧୁଛ ବୋଲିକରି। ମାଛ୍ ଭଜା ଭୁଜି କରୁଛ ମାନେ ତ ପୁରା ବାସ୍ନା ପୁରା ଘମକି ଯାଉଥିସି ନା ଘର୍ ସାରା। ତ ଇଆଡ଼େ ଟିକେ ଭାଜି ଭୁଜା ଦେମା, ତାରପରେ ମସଲା ମୁସଲି ବି ରେଡ଼ି କରବାର୍ ଅଛେ। ଲେଟ୍ ହେଇଥିଲାନ, ବହୁତ ଲେଟ୍ ହେଇଥିଲାନ, ଟିଫିନ୍ ବି ହେନ୍ତା ଲେଟ୍ରେ ଖାଇଛୁଁ। ସଣ୍ଡେ ତ ଯେହେତୁ, ହେଥିଲାଗି ଟିକେ ଲେଟ୍ ହିଁ ହେସି ଆମର। ତ ବିନି ଆର୍ ତାର୍ ବାପା ଫିର୍ ସେ ଦୁକାନ ଆଡ଼େ ଯାଇଛନ୍, କାଣା ଆନବେ କିଏ ଜାନେ। ବିନିର୍ କିଛି ଡିମାଣ୍ଡ ଅଛେ, ସେଟା ପୁରା କରବାର୍ ଅଛେ। ତ ସଣ୍ଡେ ଦିନ ହେନ୍ତା ହିଁ ହେସି, ତାକେ ଫିର୍ ଯିବା ଲାଗି ପଡ଼୍ସି। କେନ୍ କେନ୍ଟା ଯଦି ଦେଇଛନ୍ ହୋମୱାର୍କରେ ଆସ୍ବା କି ଏନ୍ତା ଖାଇବା ଜିନିଷ୍ ବି କିଛି ନେଇକରି ଆସ୍ବା, ହେଥିଲାଗି ଯାଇଛନ୍। ତ ମୁଇଁ ବନଉଛେଁ ଶାଗ୍ ସବଜି, ମାନେ ମାଛ ତରକାରୀ। ଛାଡ଼ଖାଇ ଆଜି ଆମର୍। ଛାଡ଼ଖାଇ ବୋଲେ ଆଉ କାଣା, ହେନ୍ତା ବି ନା, ପୁରା ମାସ୍ ତ ଖାଇଛୁଁ, ମାସ୍ ମାନେ ରବିବାର ରବିବାର, ସଣ୍ଡେ ସଣ୍ଡେ ଖାଇଛୁଁ। ଗଲା ରବିବାର ନାଇଁ ଖାଇନା, ପଞ୍ଚୁକ୍ ଲାଗ୍ବା, ତାରପରେ ଅଁଳା ନବମୀ ଥିଲା, ନାଇଁ ଖାଇନା। ତ ଆଜି ଆନଲେ ମାଛ, ଛୋଟ୍ ମାଛ୍, ସେଟା ବି ଧୋଇବା ଲାଗି ବହୁତ ଟାଇମ୍ ଲାଗିଗଲା ସତେ। ଏତ୍କି ଟାଇମ୍ ଭିତରେ ନା ବଡ଼ ମାଛ୍ ହେଲେ ଧୁଆ ଧୁଇ କରିଦେଇ କରି ଝଟପଟ ବନେଇ ହେତା, ବାକି ଛୋଟ୍ ମାଛ୍ କେ ଜଲ୍ଦି ନାଇଁ ବନେଇ ହୁଏ। ବନେଇ ହେସି, ବାକି ଧୋଇବାଟା ହିଁ ବହୁତ ଟାଇମ୍ ଲାଗ୍ସି। ତ ଦେଖୁନ୍, ଚାଲିଛେ ସାରେଗାମା। ବନାସି ମୁଇଁ, ଲେଟ୍ ହେବା ନାଇଁ ତ ଗପି ବସଲେ। ତ ଟିଫିନ୍ ତ ଲେଟ୍ ହେଇଥିଲା, ଟିଫିନ୍ ମାନେ ବେଶୀ ବି ଲେଟ୍ ନାଇଁ ହେଇଥି, ଆଜି ଟିକେ ଜଲ୍ଦି ହିଁ ବନେଇଦେଲି। ତ ଖାନା ପିନା ଖାଇସାରଲୁ। ଇଡଲି ବନେଇଥିଲି ନା, ଯେନ୍ ହେଲ୍ଦି ନାସ୍ତା ଗୁଟେ ବନେଇଥିଲି, ଇଡଲିର ମାଣ୍ଡିଆ ଇଡଲି ଆଉ ସାମ୍ବାର ଆଉ ଚଟନି ବନେଇଥିଲି। ତ ଖାନା ପିନା ସରିକିନି ତାରପରେ ଏସବୁ ଷ୍ଟାର୍ଟ ହେଇଯାଇଛେ ନା। ଇନ ସବୁ, କାଣା କହୁଥିଲି ମୁଇଁ, ତ ମାସ୍ ସାରା ଖାଇ ଖାଇ କରି ଆମେ ଆଜି ଛାଡ଼ଖାଇ ମାନୁଚୁ। ମାସ୍ ସାରା ମାନେ ଆମେ ଖାଲି ସଣ୍ଡେ ସଣ୍ଡେ ଖାଇସୁଁ। ସଣ୍ଡେ ବି ହେନ୍ତା ଯଦି ପର୍ବପାତି ଗୁଟେ ପଡ଼ିଗଲା ବୋଲେ ନେଇ ଖାଉଁ। ବାକି ଆମେ କାର୍ତ୍ତିକ୍ ନେଇ ମାନିନ, ଖାଇଛୁଁ ପୁରା। ଆଉ ଆଜି ବି ଛାଡ଼ଖାଇ ମନଉଚୁଁ। ଦେଖନ୍, କେଡ଼େ ବଡ଼ କଥା ମୁଇଁ କହିଦେଲି, ମାନେ ଡେଲି ଖାଇ ଖାଇ କରି ବି ଆଜି ଛାଡ଼ଖାଇ ମନଉଚୁ। ହେନ୍ତା ହିଁ ହେସି, ସମସ୍ତେ ହେନ୍ତା ହିଁ କରସନ୍। ବାକି ମାନବା ଲୋକ୍ ମାନସନ୍, ସେମାନଙ୍କରଟା କିଛି ମନା ନାଇଁ କରବାର୍ ମୁଇଁ। ମାନବା ଲୋକ୍ ବହୁତ ଲୋକ୍ ଅଛନ୍, ମାନୁଛନ୍, କାର୍ତ୍ତିକ୍ ମାନସନ୍, ଶ୍ରାବଣ ମାନସନ୍, ବାକି ନନଭେଜ୍ ନାଇଁ ଖାଇବା, ଟୋଟାଲି ନାଇଁ ଖାଇବା ଲୋକ୍ ବି ଅଛନ୍। ଆଉ ଖାଇ ଖାଇ କରି ବ୍ରତ ଉପାସ କରବା ଲୋକ୍ ବି ଅଛନ୍। ହେନ୍ତା କିଛି ବଡ଼ ଜିନିଷଟେ ନୁହେଁ ବୋଲିକିରି କହେସନ୍। ବାକି ଆମେ ବି ହେନ୍ତା ନାଇଁ ମାନିନ, ମାନେ କାର୍ତ୍ତିକ୍ ନାଇଁ ମାନିନ, ହେନ୍ତା ସବୁ ସଣ୍ଡେରେ ଆଣିକରି ଖାଉଥିଲୁ। ବାକି ଗଲା ସଣ୍ଡେ ନାଇଁ ଖାଇ, ମାନେ ଯେନ୍ ଅଁଳା ନବମୀ ପଡ଼ଲା ହେଥିଲାଗି। ଆଉ ଦେଖୁନ୍ ଫ୍ରେଣ୍ଡ, ତାରପରେ ମସଲା ମୁସଲି ଯେନ୍ଟା ବାଟିଥିଲି, ଅଦା, ଲସୁନ୍, ପିଆଜ୍, ତାରପରେ ଟମାଟର ଗୁଟେ ବି ବାଟିକରି ଏଟା ପକେଇଦେଲି, ସୋରଷ ବି ବାଟିକରି ପକେଇ ଦେଇଛେଁ, ତାରପରେ ଟମାଟର ପକେଇଦେଲି, ତାର ଗୁଟେ ଟମାଟର ବି କାଟିକରି ପକେଇଛେଁ। ଆମୁଲ ଟିକେ ଦେଇଦେମା, ଟିକେ ଭଲ୍ ଲାଗ୍ସି। ଦୁଇଟା ଆମୁଲ ବତୁରେଇଥିଲି, ବାକି ଗୁଟେ ପକଉଛେ, କାଏଁ ନା ଖଟା ଅଧିକ ହେଇଗଲେ ବି ଭଲ୍ ନାଇଁ ଲାଗେ କି ନାଇଁ। ବେଶୀ ଖଟା, ଅତ୍ୟଧିକ ଖଟା ହେଲେ ବି ଭଲ୍ ନାଇଁ ଲାଗେ। ତେତେଲ୍ ଆକ୍ଚୁଆଲି ପକେଇଥିଲେ ଭଲ୍ ହେଇଥିତା, ବାକି ତେତୁଲି ମୋର୍ ପାଖରେ ନାଇଁ, ସରିଯାଇଛେ। ତ ଆମୁଲ ଫଡ଼ା ଦୁଇଟା ବତୁରେଇଥିଲିରୁ ଗୁଟେ ପକେଇ ଦେଇଛେଁ, ଆଉ କଞ୍ଚା ମିର୍ଚା ଦେଇ ଦେଇଛେଁ, ନୁନ୍, ହଲ୍ଦି, ମସଲା ଗୁଣ୍ଡ ଯାହାକି ବି ଡେଲି ମସଲା ପକେଇଦେଲି। ତାରପରେ ଟିକେ ଭଲ୍ କରି ଘାଣ୍ଟି ଘୁଣ୍ଟା ଦେବା। ଏଇଟା ତ ପୁରା କୁଡ଼କୁଡ଼ା ହେଇଯାଇଛେ ନା, ଭାଜି ଭୁଜା ହେଇକରି ହେନ୍ତା ବି ଖାଇଦେଲେ ମସ୍ତ ହେସି। ଇ ସବୁ ମାନେ ଖାଇବା ଦିନେ ନା ଗୁଟେ ଗୁଟେ କଥା ଖୁବ୍ ସୋର୍ ଲାଗ୍ସି। ଆମର୍ ଇନ ଗୁଟେ ଇଞ୍ଜିନିୟର ଘର୍ ଥିଲେ, ସାର୍ ଘର୍ ଥିଲେ, ତାଙ୍କର୍ ଘରକେ ଏନ୍ତା ଭାଜି ଭୁଜା କରିକି ନେଇଦେଲି। ତାଙ୍କର୍ ଛୁଆ ବାଟେ ଥିଲା, ଆଉ କାଣା ଆନଲୁ ଆଣ୍ଟି ବଲଲା, ଛୋଟିଆ ଛୁଆଟେ ଥିଲା ନା, 2 ବର୍ଷଟା ଥିଲା ସେ। ଆଉ ହେ ସାଙ୍ଗେ ଖାଇ ଖୁଆ ଦେଲାସି। ତାଙ୍କର୍ ଘର୍ ଆଗରେ ସେ ଥିଲା, ତ ମୁଇଁ ନେଇ ଦଉଥିଲି, କାଣା ଆଣଲୁ ଆଣ୍ଟି ଦେ ବୋଲିକିରି କହେଲା, ତାକେ ଧରେଇଦେଲି, ତମର୍ ମା'କେ ନେଇ ଦିଅ ବୋଲିକିରି କହେଲି। ବାକି ସେ ଛୁଆ ନା ସେନ ବସିକରି ସବୁ ସେ କୁଡ଼କୁଡ଼ା ହେଇଯାଇଥିଲା ନା, ମାଛଟା ପୁରା ଭାଜି ହେଇକରି ପୁରା ମାନେ ତେଲରେ ଭାଜି ହେଇଥିଲେ ଯେନ୍ତା ଟେଷ୍ଟ ଲାଗ୍ସି, ଆପଣମାନେ ସମସ୍ତେ ଜାଣିଛନ୍ ମାଛ୍ ମଛଲି ଖାଇବା ଲୋକମାନେ। ତ ପୁରା ତାକୁ ଧରେଇ ଦେଲା କି ନା ସେ ସବୁ ଖାଇଦେଲା। ଖାଇ ଦେଇକରି ତାର୍ ପରେ ପ୍ଲେଟ୍ ମୋକେ ଆନି ଦେଇଛେ କି ନେ ବୋଲିକରି। 2 ବର୍ଷର୍ ଛୁଆ ଏ ସେଟା, ବେଶୀ ବଡ଼୍ ବି କି ନେଇ କି ବେଶୀ ଛୋଟ୍ ବି ନେଇ, ହେନ୍ତା ଏ। ତ ମୁଇଁ କହେଲି କି ତମର୍ ମା'କେ ନେଇ ଦିଅ ବୋଲିକରି। ସେ ହାତରୁ ଝିକଲା, ତାପରେ ତମର୍ ମା'କେ ନେଇ ଦିଅ ବୋଲିକରି କହେବା ଭିତରେ ସେ ଷ୍ଟାର୍ଟ କରିଦେଲା ଖାଇବାଟା। ହେନ୍ତା କରସନ୍। ବାକି ଛୋଟ୍ ଛୁଆମନକେ ଏନ୍ତା ଜିନିଷ୍ ମାନେ ଟିକେ ଡର୍ ଲାଗ୍ସି, କଣ୍ଟା କୁଣ୍ଟି କେତେବେଲେ ଲାଗିଯିବା କି ଗଳା ଗୁଲିରେ ହେନ୍ତା ଲାଗ୍ସି କି ନି। ତ ମତେ ଡର୍ ଲାଗଲା। ତାର୍ ପରେ ତାଙ୍କର୍ ମା'କେ କହିଦେଲି, କହିଦେଲା କି ସେମାନେ କହେଲେ, ଇ ଖାଇସି ନା, ସବୁ କିଛି ଖାଇସି ନା, ତାର୍ କିଛି ହେନ୍ତି ଇଟା ନାଇଁ ନା, ଡର୍ ଭୟ ନାଇଁ ନା, ଖାଇଦେସି ନା ଯାହା ବି ବୋଲିକିରି କହେଲେ। ତାର୍ ପରେ ସେମାନେ ବି ହସ୍ଲେ, କିଛି କଥା ନାଇଁ ସେ ବୋଲିକିରି କହେଲେ। କାଁ କରବ, ଲୋକମାନଙ୍କର ଆଜିକାଲି ମାନେ ହେନ୍ତା ଥିଲା ସେ ସମୟରେ। ମୁଇଁ ମାଛ୍, ଇ ଛୋଟିଆ ଛୋଟିଆ ମାଛ୍ ରାନ୍ଧଲା ଦିନେ ମତେ ଟିକେ ସୋର୍ ଲାଗ୍ସି, ହେନ୍ତା ଗୁଟେ ଗୁଟେ କଥା ହେନ୍ତା ମନେ ପଡ଼ିଯାଇସି କି ନି, ସୋର୍ ଲାଗ୍ସି। କେନ୍ ଘଟଣା ଘଟିଥିବା ସେ ବେଲେ କିଛି କିଛି ଯଦି କିଏ କହିଥିବା କି କିଛି କିଛି କିଏ କରିଥିବା ବୋଲେ ସେ କାଣ୍ଡ କାରନାମା ମାନେ ସବୁ ସୋର୍ ଲାଗ୍ସି। ତାର୍ ପରେ ଖାନା ପିନା ସରଲା ଫ୍ରେଣ୍ଡ, ଖାଇ ପିଇ ସାରଲୁଁ। ତାର୍ ପରେ ଟିକେ ବସଲି, ଫୋନ୍ ଫୁନା ଟିକେ ଦେଖଲି। ଆଉ ଦୁଇ ଜଣ ଯେହେତୁ ଘରେ ଅଛନ୍, ବିନୀତ ତ ଖାଲି ଟିଭି ବୁକିଂ କରିଦେଇଛେ ନା, ସେ ଖାଲି ଟିଭି ଦେଖୁଛେ। ଟିକେ ପଢ଼ାପଢ଼ି ଯାହା ଲେଖା ଲେଖି ଥିଲା, ସେଟାକେ ଲେଖି ଲୁଖା ପକାଲା, ମାନେ ହୋମୱାର୍କ ଯାହା କରି ପକାଲା। ତାରପରେ ସେ ଟିଭି ଦେଖୁଛେ, ଏମାନେ ଶୋଇଛନ୍ ହେ ଟାଇମ୍ରେ। ତାରପରେ ମୁଇଁ କପଡ଼ା ଲତା ଯାହା ଶୁଖେଇଥିଲି, ସବୁକେ ଆଣଲି, ସାଇଜ୍ ସୁଜା କରିକି ରଖିଦଉଛେ। ମୁଇଁ ନାଇଁ କଲେ ତ ଆଉ କିଏ ନାଇଁ କରନ୍, ହେନ୍ତା ଏ। ଆଉ କିଏ କରବା, ଲୋକ୍ ବି ନାଇଁ ନ ଇନ। ତ ଦେଖନ୍, ତାରପରେ ସାଇଜ୍ ସୁଜା କରିକି ରଖିଦେମି। ତାରପରେ ଅନ୍ୟ କାମ୍ ବି ଅଛେ। ହେନ୍ତା ବି ମାସ ସାରା ଖାଇ ଖାଇ, ମାନେ ମାସ ସାରା ଖାଇ ଖାଇ କରି ଆଜି ଆମେ ଛାଡ଼ଖାଇ ମନଉଛୁଁ। ଆଜି ହେଲା ଆମର୍ ଛାଡ଼ଖାଇ। ଆଉ ହେନ୍ତା କିଛି ନନଭେଜ୍ କିଛି ବି ବନାବ, ଚିକେନ୍ ହଉ, ମଟନ୍ ହଉ, ମାଛ ହଉ, ଯାହା ବି କିଛି ବି ବନାବ, ତାରପରେ ସାଇଡ଼୍ ଡିଶ୍ କିଛି ବି କେହି ବି ସୋର୍ ନାଇଁ କରନ୍। ଯେତେ ଯାହା ବନେଇଥିଲେ ବି, ମୁଇଁ ତ ସାମ୍ବାର୍ ବି ମୋର୍ ପାଖରେ ଅଛେ, ସାମ୍ବାର୍ ବି ସକାଲଟା ଅଛେ, ବାକି ସାମ୍ବାର୍ କେହି ନାଇଁ ମାଗଲେ। ଇଟା ଖାଇ ଖୁଆ ସାରଲା ପରର୍ ଭିଡ଼ିଓ, ମାନେ ମୁଇଁ ସୁଟିଂ କରିଛେ କି ନି, ଭଏସ୍ ଓଭର୍ କରିଦଉଛେ। ସବୁ ସାଇଜ୍ କରିକି ରଖିଦେଇଛେ, ଥାକ୍ ମାନଙ୍କରେ ରଖିଦେବି ନ। ଆଉ ଟିକେ ଯାଉ ରଖବି, ଅଧା ସାଇଜ୍ କଲି ବାଟେ। ଆମର୍ ଘରେ ଯେନ୍ ଆଡ଼େ ବି ଦେଖବେ ନା, ଖାଲି କପଡ଼ା ହିଁ କପଡ଼ା, ଆଉ କିଛି ନାଇନ, ଖାଲି କପଡ଼ା। ଦେଖନ୍, ଚାରିଆଡ଼େ ଖାଲି କପଡ଼ା ନ। ଏଟା ସାଇଜ୍ କରିଦେଇଛେଁ, ରଖିଦେବି। ମୁଇଁ ଯାଏସିଁ ଟିକେ, ଅନ୍ୟ କାମ୍ ବି ତ ଅଛେ ନା। ସଣ୍ଡେ ହେଲେ କାଣା ହେଲା, ଆମର୍ ତ ସଣ୍ଡେ ନାଇନ। କାମ୍, କାମ୍, କାମ୍। ଅନ୍ଧାର ହେଇ ଆସ୍ଲାନ ଇ ବାଟେ। ତ ଦେଖନ୍, ପୁରା ଛିନଛତ୍ର ଖାଇ ଖୁଆ ସାରଲି, ଆଉ ଖାଇ ସାରଲା ପରେ ଟିକେ ଉଟୁସ୍ ପୁଟୁସ୍ ଲାଗ୍ସି। ଟିକେ ଧୁଆ ମଜା କରିଦେମା। ତାରପରେ ଯେନ୍ ଯେନ୍ ବର୍ତନ ଟିକେ ବିଟଲେଇ ହେଇଥିଲା, ମାନେ ମାଛ୍ ମୁଛା ରାନ୍ଧଲା ଦିନେ ତ ତେଲ୍ ମାନେ ଛିଟକି ଥିସି କି ନାଇଁ, ମତେ ତ ପୁରା କିଚେନ୍ ରୁମ୍ଟା ଧୋଇବା ଲାଗି ହିଁ ମନ୍ ଲାଗ୍ସି, ବାକି ଇ ଧୋଇବ ବୋଲେ ନା ବହୁତ ସାରା ଇ ହେଇଯିବା। ତ ହେଥିର୍ ଲାଗି ଟିକେ ମାନେ ପୁଛାପୁଛି କରିଦେସି, ବର୍ତନ କିର୍ତନ ଧୋଇ ଧୁଆ କରିକିରି ସଫା ସୁତର୍ କରିଦେସି, କାଏଁ ଯେ ନା ରାତିରେ ତ ଫିର୍ ଧୋଇବାର ଅଛେ। ଯେହେତୁ ତରକାରୀ ଟିକେ ଅଛେ, ତା ସେଟା ଖାଇଦମୁ, ଫିର୍ ରାନ୍ଧବାର୍ ଲାଗି ପଡ଼ବା। ଭାତ୍ ଟିକେ ରାନ୍ଧବି ନା, ଆଉ କିଛି ନାଇଁ। ମାଛ ତରକାରୀ ସାଙ୍ଗେ ହେନ୍ତା ବି ରୁଟି ଖାଇବାର୍ ଲାଗି ତ ମନ୍ ନାଇଁ ଲାଗେ କି ନାଇଁ। ମାତ୍ର ଇଆଡ଼ର୍ ଲୋକ୍ କେନ୍ତା ଯେ ମାଛ ତରକାରୀ ସାଙ୍ଗେ ହିଁ ରୁଟି ଖାଏସନ୍। ମତେ ତ ଟିକେ ଅଡ଼୍ ଫିଲ୍ ହେସି ହେ ସବୁ ଦେଖଲେ। ମତେ ମାନେ ହେତ୍କି ଖାସ୍ ନାଇଁ ଲାଗେ। ମାଛ ତରକାରୀ ଗୁଟେ ସାଙ୍ଗେ ରୁଟି କିଏ ଖାଏସନ୍ କି? ମାତ୍ର ଖାଏବାର୍ ଲୋକ୍ ଖାଏସନ୍, ସେଟା ମନା ନାଇଁ ସେ। ମତେ ଟିକେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ମୁଇଁ କହିଦେଲି। ବାକି କାହାର ଖାଇବା ଉପରେ ପିଇବା ଉପରେ ନାଇଁ ଯିବାର୍ କଥା। ସରି। ଏନ୍ତା ହିଁ ଭଏସ୍ ଓଭର୍ କରବା ବେଲେ ନା ଗଲା ପୁରା ବସି ଯାଇସି ନା, ମାନେ ଆବାଜ୍ ହିଁ କ୍ଲିୟରଲି ନାଇଁ ନିକଲେ। ତ ହେଥିର୍ ଲାଗି ଆଉ କାଣା କହିବି, ବର୍ତନ କିର୍ତନ ସବୁ ଧୁଇଦେମା। ହେନ୍ତା ବି ଆଜି ସଣ୍ଡେ ଛୁଟି, ସ୍ପେସିଆଲରେ ତ ମାଛ ତରକାରୀ ହେଇଥିଲା। ଆଉ ବିନି ଲାଗି ଟିକେ ଅଣ୍ଡା, ଯେନ୍ ଏଗ୍ ରାଇସ୍, ସେ ଏଗ୍ ରାଇସ୍ଟା ଟିକେ ଚଟପଟା ବନାବୁ ବୋଲି ଅର୍ଡ଼ର୍ ମାରିଥିଲା ମ୍ୟାଡ଼ାମ୍। ତ ଚଟପଟା ବନେଇ ଦେଇଥିଲି, ଅଣ୍ଡା ରାଇସ୍ ହେଇଯାଇଥିଲା। ତ ଖାନା ପିନା ସରଲା, ଧୁଆ ମଜା ସବୁ ସରଲା। ବାକି ରାତିରେ ଫିର୍ ସେ ଧୁଆ ମଜା ଅଛି ଖାନା ପିନା ଖାଇ ସାରଲା ପରେ। ଯେହେତୁ ଯେନ୍ ତକ୍ ନା ଆଉ ଗୁଟେ ଦିନ୍ ନାଇଁ ଆସେ, ସେ ଦିନଟା ପୁରା ହେନ୍ତା ହିଁ ଚାଲୁଥିବା। ଏଥର ତ ଛାଡ଼ଖାଇ କରବା ଲାଗି ବି ଟିକେ ଟାଇମ୍ ମିଲଲା, କାଏଁ ଯେ ନା, ଯେନ୍ ଦିନେ ମାନେ ମାଣବସା ଗୁରୁବାର ଥିବା, ତାର ପୂର୍ବ ଦିନ ବୁଧବାର ଥିବା, ବୁଧବାର ଦିନ ଛାଡ଼ଖାଇ ହଉଥିଲା, ନାଇଁ ତ ମଙ୍ଗଳବାର ଛାଡ଼ଖାଇ ହଉଥିଲା, ବୁଧବାର ଦିନ ବନା ମାନେ ପଡୁଥିଲା, ଯେନ୍ଟାକି ଝୋଟି ଚିତା ପକାବାର୍ ଲାଗି ହଉଥିଲା, ଆଉ ଗୁରୁବାର ଲକ୍ଷ୍ମୀ ପୂଜା ପଡୁଥିଲା। ଗୋଟେ ଗୋଟେ ଥର ତ ବୁଧବାର ଦିନେ ଛାଡ଼ଖାଇ ଆଉ ବୁଧବାର ଦିନେ ହିଁ ଝୋଟି ଚିତା ପକା ହୋ, ତାରପରେ ଗୁରୁବାର ଦିନେ ଗୁରୁବାର ମନା ହୋ। ଇଥରେ ତ ଟିକେ ଅଧିକା ଟାଇମ୍ ମିଳିଗଲା ଛାଡ଼ଖାଇ ମନାବାର୍ ଲାଗି। ବାକି ଯେନ୍ ମାନେ ଖାଏସନ୍ ସେମାନେ ମନାଲେ, ଯେନ୍ ମାନେ ନାଇଁ ଖାଅନ୍ ସେମାନେ କାଣା, ଆଉ ସେମାନେ ସାଧା ସିଧା। ତ ହେ କଥା ଏ, ଇଥରେ ଟିକେ ଟାଇମ୍ ମିଲଲା, ଯେହେତୁ ଶନିବାର ତ ଖାଇବାର୍ ଲୋକ୍ ଖାଇଲେ, ନାଇଁ ଖାଇବାର୍ ଲୋକ୍ ନାଇଁ। ବାକି ସଣ୍ଡେ ଦିନେ ତ ସମସ୍ତେ ଖାଇପାରଲେ। ସଣ୍ଡେ ଦିନେ ବି କିଛି ଲୋକ୍ ଅଛନ୍, ନାଇଁ ଖାଇବାର୍ ଲୋକ୍ ଅଛନ୍। ଆଉ କାଣା କହେବି ମୁଇଁ ଆପଣମାନକେ, ଟିକେ ଟାଇମ୍ ମିଲଲା ଛାଡ଼ଖାଇ ଲାଗି, ହେଟା କହେବାର୍ ଥିଲା, ଆଉ କିଛି ନିନ। ଇନ ଭାତ୍ ବସେଇ ଦେଲିନ ଦେଖୁନ୍, ସନ୍ଧ୍ୟା ଟାଇମ୍ର ଲାଗି, ମାନେ ରାତି ଲାଗି। ଆଉ ଇନ ଅଛେ ବିନି ଭାତ୍, ଯେନ୍ଟା କି ବନେଇଥିଲି। ଭାତ୍ ଟିକେ ବଲକା ହେଇଯାଇଛେ, ତ ଅଳ୍ପ କିଛି ବସେଇଛେଁ, ବେଶୀ ନି, ଟିକେ ପୁରା ବସେଇଛେଁ। ଇଆଡ଼େ ଉକୁଳୁଛେ ମ୍ୟାଗି, ବିନି ଲାଗି ମ୍ୟାଗି ଟିକେ ବନେଇ ଦଉଛେଁ, ମ୍ୟାଗି ଟିକେ ବନେଇ ଦିଅ କହେଲା। ତାରପରେ ଇନ ଅଛେ ତ ମାଛ୍ ଝୋଲ୍, ଯେନ୍ଟା କି ହେଇଯିବାନ। ପୁଛା ଚାଲିଛେ, ଅଧା ଧୋଇ ସାରିଲିନ, ଅଧା ଧୋଉଛେଁ, ଧୋଇ ଦେସି, ଜଲ୍ଦି ଜଲ୍ଦି ଖତମ୍ ହେଇଯିବା। ତାପରେ ଫ୍ରେଣ୍ଡ, ଧୁଆ ପୁଛା କରିଦେବି, ମାନେ ଧୁଆ ପୁଛା ଇନ ହେଇଗଲାନ, ଆଉ ଭିଡ଼ିଓ ସୁଟିଂ ନାଇଁ କରିନ, ଲମ୍ବା ହେଇଯିବା ଭିଡ଼ିଓ ବୋଲିକରି। ଆଉ ଧୁଆ ପୁଛା କରିକି ସବୁ ସାଜ୍ ସୁଜା କରିକି ରଖିଦଉଛେଁ। ପାଏନ୍ ଝରଲାନି ତ ଦେଖନ୍ କେତେ, ଗୁଟେ ଅଧା ଘଣ୍ଟା ଆଗରୁ ଇଟା ସବୁ କରି ରଖିଥିଲି, ବାକି ନାଇଁ ଝରଲା ତା। ଆଉ ଥଣ୍ଡା ମାସେ ଟିକେ ପାଣି ଜଲ୍ଦି ନାଇଁ ଶୁଖେ କି ନି, ହେଟା ଏ। ତାରପରେ ଫ୍ରେଣ୍ଡ, ଗୁଡ୍ ନାଇଟ୍ ଆଉ ବାଏ ବାଏ, ରହିଲି, ଗୁଡ୍ ନାଇଟ୍।